ଇମ୍ପୋର୍ଟାଣ୍ଟ। Hey guys, welcome back to my new vlog. ଆଉ ଆଜ୍ ମୁଇଁ ଯାଉଛେଁ ଖେତ୍ ଆଡ଼େ, ଆଉ ଖେତେ ଆଜ୍ ଆମେ ଧାନ୍ ଭିଡ଼ୁଛୁଁ। ତ ଚାଲ, ଭିଡିଓକେ ଆଗକେ ଦେଖ ଆଉ ପୁରା ଫୁଲ୍ ଏନ୍ଜୟ କର। Thank you. ଆଉ ଇଟା ଦେଖ, ଆମର୍ ଖେତର୍ ରାସ୍ତା କେନ୍ତା କେଚକେଚା ହେଇଛେ, ପୁରା କାଦୁଅ। ବେଶୀ ପାଏନ୍ ବର୍ଷି ଦେଲେ ତ ଇ ବାଟେ ଆସି ହିଁ ନି ପାର। ଆଉ ଏଜ୍ ପାଗ୍ ବି ପୁରା ଅନ୍ଧାର୍ କରି ଆନୁଛେ, ଦେଖ ପୁରା ସବୁଆଡ଼େ। ପାଏନ୍ ମାନେ ଦେଖ, ଡୁଲି ମାନକେ ପୁରା ଡୁଲି ଲେଖା ଅଛେ, ଯେତେ ବି ପାଏନ୍ ବର୍ଷି ଥାଉ। ଆର ଦେଖିପାରୁଥିବ, ଗୁଟେ ଡୁଲି ଧାନ୍ ଭିଡ଼ାର ସରିଗଲାନ, ପୁରା ଡୁଲା ଖେଲଉଛନ୍। ଆଉ ସିଆଡ଼େ ଅନିଲ ଭାଇ ପାୱାର ଟିଲରରେ ଧାନ୍ ଭିଡ଼ୁଛନ୍, ଚାଲ ଦେଖିଯିମା। ଅନିଲ ଭାଇ କେନ୍ତା ଧାନ୍ ଭିଡ଼ୁଛନ୍ ଦେଖାମି ତମକେ। ଏଇଟା ଦେଖ, ତାକରଟା ବି ଏଇଟା ପାୱାର ଟିଲରରେ ସାରିଦେଲେନ ଦୁହି ଡୁଲି। ଆଉ ଏଇଟା ଆଗକେ ନେବେ। ପାୱାର ଟିଲର ଦେଖ କେନ୍ତା ବୁଲେଇଛନ୍ ଯେ। ପୁରାପୁରି। ସଭେ ଟିକେ ନି ଜାନବାର୍। ଗାଡ଼ିକେ ଗାଡ଼ି ଫସେଇ ଦେଇଛନ୍, ନେଇ ନି ପାରବାର୍ ଅନିଲ ଭାଇ। ଏ ବୁଆ। ଦେଖ, ଅନିଲ ଭାଇ କେନ୍ତା ଧାନ୍ ଭିଡୁଛନ୍। ଏଟା ଦେଖ, ଆମ୍ ତଲେ ବନ୍ଧା ହେଇଛନ୍ ଆମର୍ ବଲଦ୍। ଏନୁ ଗୁଟେ ଢିଲ୍ ଦେମା, ଚରାଚରି କରବେ। ବେଲାନୁ ବନ୍ଧା ହେଇଛନ୍ 11 ବଜେରୁ। ଯା। ଦେଖ, ବଲଦ୍ କେନ୍ତା ଚରୁଛନ୍। ଟାଇମ୍ ବି ହେଇଗଲାନ, ଏବେ ନେମା ଘରକେ। ତ ଫାଇନାଲି ଘରକେ ପଲେଇ ଆସିଛେଁ। ଆଉ ଏବେ ମୁଇଁ ଦୁକାନେ ଅଛେଁ, ଦେଖିପାରୁଥିବ। ଆଉ ଏବେ ଭ୍ଲଗ୍କେ ଏଣ୍ଡ କରୁଛେଁ, ଭିଡ଼ିଓ ଟିକେ ଏଡ଼ିଟ୍ କରମି, ତ ଫେର୍ ମିଲବା ନୂଆ ଭ୍ଲଗ୍ରେ। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର ଆଉ କମେଣ୍ଟ କର। ଆଉ ଯଦି ଚ୍ୟାନେଲ୍କେ ପହଲା ହେଇକରି ଆଇଛ, ତ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। Thank you.